ଏତେ ବର୍ଷା ହେଲା ଯେ କିନି ଆମେ କିନି ଆକାଶ ଦେଇ ବସି ନି ପାରଲୁ। ଦେଖ, ଓ ଭାଇ ଦେଖ, ଆସ୍ଲୁ ଆଉ କେନ ଅଟକି ଯିସୁଁ ଦେଖୁଛ କିନି ନାଇଁ ପୁରା। ଆଉ ସେଆଡ଼େ ଷ୍ଟେଜ୍ ନେ କେତେ ଲୋକ୍ ଅଛନ୍ ଦେଖୁଛ କିନି ଭାଇ। ଇନେ ଦେଖ କେତେ ଲୋକ୍ ଅଛନ୍ ଭାଇ ସାହେବ, ଏତେ ବର୍ଷା ଯେ ମହା ମୁସ୍କିଲ ହେ। ଓ ଭାଇ ସାହେବ, ମୋର୍ ଜୁତା ଦେଖ ଭାଇ, ଆଇଲା ବେଲେ କେନ୍ତା ଥିଲା, ଆଉ ଏଖେନ୍ କେନ୍ତା ହେଇଗଲା ଦେଖ। ଏ ମୌସମର ରିଆକ୍ସନ ଦେଖ ୟାର। ଏ ମୌସମ, ଛୁଆ ଲେଖେ କାଁ ଡରୁଛ? ଏ ମା, ବଚା ମୁଝେ। ନି ବୋ, ନି ଡରବା, ସତ୍ କିଲୋ। Hello guys, welcome to my new vlog. ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତୁମେ ମାନେ ବି ଭଲ୍ ଥିବ। ଆଉ ଆଏଜ୍ ହଉଛେ ଆମର୍ ରେଙ୍ଗାଲଗଡ଼ାର ବାହୁଡ଼ା ଯାତ୍ରା। ବେଲେ ମୁଇଁ ଏଖେନ୍ ଧୁଇ ଧୁଆ ହେଇକିନା ପୁରା ଫିଟିଂ ସେ ପୁରା ଏଖେନ୍ ଯାତ୍ରା ଦେଖି ଯିବାର୍ ଲାଗି ବାହାରିଛେଁ। ଆଉ ତୁମେ ମାନେ କମେଣ୍ଟ କରସ ଯେ ଦା ଟିକେ ଇଣ୍ଟରେଷ୍ଟିଂ ବାଲା ବ୍ଲଗ୍ ଆନ ବୋଲି ଯେନ୍ କହେସ କିନି, ଆସବା, ଆସବା, ହେନ୍ତା ଇଣ୍ଟରେଷ୍ଟିଂ ବାଲା ବ୍ଲଗ୍ ଆସବା, ଲେକିନ୍ ଟିକେ ୱେଟ୍ କର, ଟାଇମ୍ ପଛେ ଲାଗ୍ବା ଭାଇ, ଟିକେ ଆସବା। ଲେକିନ୍ ଏଖେନ୍ ମୁଇଁ ଦେଖ, ଏଖେନ୍ ମୁଇଁ କେନ୍ ଦିହେଲେ ଟାଇମ୍ ଦେବି କହ? ଏଦି ମୋର୍ କମ୍ପ୍ୟୁଟର କ୍ଲାସ୍ ବି ଅଛେ, ଆଉ ଏଦି ଘର୍ ଆଡ଼େ ବି ଟିକେ ଦେଖିକେ ପଡୁଛେ, ବେଲେ ହେନ୍ତା ଇଣ୍ଟରେଷ୍ଟିଂ ବାଲା ବ୍ଲଗ୍ ଟିକେ ଆସି ନାଇଁ ପାରବା, ଟିକେ ୱେଟ୍ କର, ଆସବା। ହଉ ଚଲ, ଆଏଜ୍ ତ ହମର୍ ଯାତ୍ରା ହେ, ବେଲେ ମୁଇଁ ଏଖେନ୍ ତ ପୁରା ବାହାରି ଯାଇଛେଁ, ଦେଖ ପୁରା ଫିଟିଂ ସେ କେନ୍ତା ବାହାରିଛେଁ, ଦେଖ ଚଷମା ବି ଲଗେଇଛେଁ, ଏଦି ଘଡ଼ି ବି, ହ୍ୱାଇଟ୍ ଜୁତା ଆଉ ବ୍ଲାକ୍ ପ୍ୟାଣ୍ଟ ଆଉ ବ୍ଲୁ କଲର୍ ଗୋଟେ ସାର୍ଟ ଆଉ ଇନ୍ ବି କରିଛେଁ ଦେଖ। ଏଖେନ୍ କିନି ଏନ୍ତା ଫିଟିଂ ସେ ବାହାରିଛେଁ, ଲେକିନ୍ ଫେରଲା ବେଲେ କିନି ମୋର୍ ହାଲତ ଗୁଟେ ଅଲଗା ହେଇଯାଇଥିବା। ଦେଖ, ଇଟା ଯେନ୍ ଧଲା ଜୁତା ଅଛେ କିନି, ଧଲାଟା ପୁରା କାଏଁ କଲର୍ ହେଇଯାଇଥିବା ଯେ କିଏ ଜାନିଛେ। ଓ ଭାଇ ସାହେବ, ଇଟା ତ ଲାଷ୍ଟ ଯାତ୍ରା ହେ, ବେଲେ ପୁରା ସାଙ୍ଗମାନଙ୍କର ସାଙ୍ଗେ ପୁରା ବହୁତ ଏନ୍ଜୟ କରମୁ ଆଉ ବହୁତ ନାଚମୁ ବୋଲି ଭାବିଛୁଁ କହ ତ। ଯେନ୍ ଦୁଲଦୁଲି ବାଜା ଯେନ୍ ଆଇସି କିନି, ପୁରା ବହୁତ ଏନ୍ଜୟ କରମୁ ବୋଲି ଭାବିଛୁଁ। ହଉ ଚଲ ଯାଉଁ, ଏଛେନ୍ ତ ମୁଇଁ ବାହାରି ଗଲିନ। ଏଖେନ୍ ଟାଇମ୍ ଦେଖ କେତେ ହେଲାନ ଯେ, ଦେଖ 4 ବାଜିକିନା 40 ମିନିଟ୍। ହଉ ଚଲ ଏଖେନ୍ ଯାଉଁ ଆଉ। ଯାତ୍ରାକେ ପହଞ୍ଚି ଗଲି, ଆଉ ଗାଡ଼ିକେ ବି ଇନେ ରଖିଦେଲି କହ ତ। ଆଉ ମୋର୍ ସାଙ୍ଗେ ତିନିଟା ଦୋସ୍ତ ଅଛନ୍, ଦେଖ, ମୌସମ ଅଛେ, ଭକ୍ତ ଅଛେ, ଆଉ ଓ ଭାଇ, କେତେବେଲେ ଆଇଲ ୟା ତୁମେ ମାନେ? ଏଖେନ୍ ଏଖେନ୍ ତ? ଚଲ ଚଲ ବୁଲମା ଚଲ। ଓ ଭାଇ ସାହେବ, ଗଲା ଯାତ୍ରା ଲେଖେ ଇ ଯାତ୍ରା ବି ଦେଖ କେତେ ଭିଡ଼ ହେଇଯାଉଛେ। ପୁରା ବହୁତ ଭିଡ଼ ୟାର, ପୁରା ବହୁତ ଭିଡ଼। ଗଲା ଯାତ୍ରା କେ କିନି ମିଠା ସରି ଯାଇଥିଲା, ଲେକିନ୍ ଇଥର ମିଠା ପୁରା ଭରିଛେ ଭାଇ, ପୁରା ଭରିଛେ। ଆଉ ଇଆଡ଼େ ଅଛେ ଦୁଲଦୁଲି ବଜା ଭାଇ। ୟା ଭାଇ, ଆଜ୍ ପୁରା ଦୁରକୁଟା ନାଚମା ୟାର, ଜୋର ନାଚମା ଆଜ୍ ପୁରା। ଦେଖ, ଇ ଟ୍ରାକ୍ଟର ଦେଖା ଦୁଲଦୁଲି ବଜା। ଏ ଦେଖ, ଦୁଲଦୁଲି ବଜା। ଓ ଭାଇ ସାହେବ, ଯାତ୍ରା ଦେଖ ୟାର, କେତେ ଭିଡ଼ ଅଛେ ଯେ ମହା ମୁସ୍କିଲ ହେ ୟାର। ଗଲା ଥର ବି ଯେନ୍ତା ଭିଡ଼ ଥିଲା, ଇଥର ବି ହେନ୍ତା ଭିଡ଼ ଅଛେ। ଏ ମୌସମ, ପୁତରା ହୋ ପୁତରା, ହାଡ଼ ପୁତରା କେ ଦେଖ, ପୁତରା କେ ଦେଖ, ପୁତରା କେ ଦେଖ। ସେ ପୁତରା କେ ଦେଖ। ଆରେ ସୁଜୟ, କେତେବେଲୁ ଆଇଲ? ଏନ୍ତା, ଆରେ ପୁତରା, ଆରେ। କେନ୍ ଆଡ଼େ ବୁଲି ଯାଇଥିଲୁ? ହେଡୁ ଆଇଲୁ ନ କେଁ? ହେନ୍ତା ହେ? ବଢ଼ିଆ, ବଢ଼ିଆ, ବଢ଼ିଆ। ଗଲା ଥର ଯାତ୍ରା ନେ କିନି, ରଥ କେ କିନି, ମନ୍ଦିର ନୁକା ଘିଚିକିନା କିନି, ଇଆଡ଼େ ଆଣିଥିଲେ କହ ତ। ବେଲେ ଇଆଡ଼େ ଅଛେ ରଥଟା, ଆଉ ଇଆଡ଼େ ଅଛନ୍ ଆମର ମହାପ୍ରଭୁ। ଆରେ ଜେଡି, ଜୟ ଜଗନ୍ନାଥ। ବେଲେ ରଥଟା ଇଆଡ଼େ ଅଛେ କହ ତ, ବେଲେ ଆମେ ଏଖେନ୍ ରଥ ଆଡ଼େ ଯାଉଛୁଁ। ଭାଇ ସାହେବ, ରଥ ଯେନ୍ତି ଅଛେ କିନି, ବେଲେ ମହାପ୍ରଭୁ ଯେନ୍ତି ଅଛନ୍ କିନି, ଆମର ଜଗନ୍ନାଥ ମହାପ୍ରଭୁ ଯେନ୍ତି ଅଛନ୍ କିନି, ପୁରା ଭାଇ ସାହେବ ପୁରା ବହୁତ ଭିଡ଼ ଅଛନ୍ ୟାର। ଦର୍ଶନ କରବାର୍ ଲାଗି କେତେ ଲମ୍ବା ଲାଇନ୍ ଲାଗିଛନ୍ ଦେଖୁଛ କିନି? ଇଟା କେନ୍ତା ଲାଇନ୍ ଲମ୍ବିଛନ୍ ଦେଖ, ପୁରା ଲାଇନ୍ ଲମ୍ବିଛନ୍ ଭାଇ, ପୁରା ସେ ଯେନେ ଭଗବାନ ଅଛନ୍ କି, ପୁରା ହେତକର ପୁରା କେନ୍ତା ଲାଇନ୍ ଲମ୍ବିଛନ୍ ଦେଖ। ଓ ଭାଇ ସାହେବ, ଦେଖ କେତେ ଲମ୍ବା ଲାଇନ୍ ଯେ। ଘଣ୍ଟ ବାଦ୍ୟ ତାଳେ ତାଳେ ସୁନ୍ଦର ଭାବରେ ଆମର କଳାକାରମାନେ ଝୁମିବାକୁ ଲାଗିଲେଣି। ଅନେକ ପୁଅ ଝିଅମାନେ ତାଙ୍କର ଦୁଇ ବାହୁ ଟେକି ପ୍ରଭୁଙ୍କ ଆଜ୍ ବାଦଲ ପାଗ ବି ଦେଖୁଛ ନି କେନ୍ତା କରିଛେ ଯେ, ସାୟଦ ବର୍ଷା ହେଇପାରେ ଭାଇ ସାହେବ। ଦେଖ କେନ୍ତା ବାଦଲ ପାଗ କରିଛେ ଯେ। ମୀନା ବଜାର ଟିକେ ବୁଲବା ଚାଲ। ମୀନା ବଜାର ବି ଦେଖୁଛ ନି ଭାଇ ସାହେବ, କେନ୍ତା ଭିଡ଼ ଯେ ପୁରା। ଆକାଶ ଦୋଲି ବସମା କେଁ? ହେଁ? ବସମା ତ? ଭାଇ ସାହେବ ଦେଖ। ଆଜ୍ ଗିନ୍ଦରୁଛେ ୟାର, ସେଦିନ ପହଲା ଯାତ୍ରା କେ କିନି ଇଟା ବନ୍ଦ ହେଇଯାଇଥିଲା। ବେଲ ବୁଡ଼ବାର କେ କିନି କାଁ ହେଲା ଯେ ବନ୍ଦ କରିଥିଲେ, ଲେକିନ୍ ଆଜ୍ ଚଲୁଛେ ଭାଇ। ଏ ବସମା ୟାର, ହେଁ? ବସମା କେଁ? ହେଁ? ବସମା? ଏ, ବସମା କେଁ? ବସମା ତ? ବେଲେ ଚલો ଯାଉ, ଟିକେଟ କେତେ ଟଙ୍କା ପଚରାମା ଯାଉ। ଟିକେଟ କେତେ ଟଙ୍କା? ଟିକେଟ 50। 50 ଟଙ୍କା, 50। ଚାରି ଜଣ ବସୁ ନା? ହେଁ? ବସୁ କେନ୍? ପଛେ ବେଲ ବୁଡ଼ଲେ ଟିକେ ଭଲ୍ ଲାଗେନି। ହେଁ? ବସମା? ଚલો। ଭାଇ, ଆଜ୍ ଆକାଶ ଦୋଲି ବସମା, ଚલો। ଚାରଟା ଦିଅ, ଚାରଟା, ଚାରଟା। ବାସ୍। ଟିକେଟ ହେଇଗଲା, ତ ଏଖେନ୍ ଆକାଶ ଦୋଲି ବସମା। ମୌସମ ତ ଡରୁଛେ ନା ହୋ, ହେଁ? ନି ଡର ୟାର, ଆମେ ଅଛୁ ଯେ, ହେଁ? ଛୋଟ ଆକାଶ ଦୋଲି ଆଏ କି ନି, ଟିକେ ବହୁତ ଡର ଲାଗ୍ସି ଜାନୁ ନି। ଯେତେ ବଡ଼ ଆକାଶ ଦୋଲି ହେବା କି ନି, ହେତେ ଡର ଲାଗେନି, ଲେକିନ୍ ଯେତେ ଛୋଟ ଥିବା କି ନି, ହେତେ ବହୁତ ଡର ଲାଗ୍ସି ଭାଇ। ଇଟା ଛୋଟଟେ ଭାଇ, ଡର ଲାଗି ପାରେ ଇଟା। ଚାରଟା, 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 ଚାରଟା। ଭାଇ, ଆମର ଏଣ୍ଟ୍ରି ହେଇଗଲା ଏଖେନ୍। ଏ ମୌସମ। ଆମର ଚାରଟା ଟିକେଟ, ଚାର ଜଣ ଚଢ଼ିଛୁ, ଦେଖୁଛ କେନ୍। ଓ, ଆଜ୍ ଲାଷ୍ଟ ଟିକେ ବସିଥାଉଁ ଭାଇ। ହେଟା ଦିଦି ଘରେ ହେଟା ବଇଛନ୍। ଆଏ, ହେ? ଦିଦି ଦରକାର। ଓହୋ, ହେ ଦି। ବାହ, ବାହ, ବାହ। ଦିଦି ଘରେ ନି ଡରବାର, ତୁମେ ଡରବ କେ? ଡର ଲାଗୁଛି। ଆରେ, ତମେ ମୋର୍ ସାଙ୍ଗେ ବବ ହେଲା। ସୁବର୍ଣ୍ଣପାଲି ନେ ବସିଥିଲୁ ଯେ ଗୋଡ଼ ଥର ଥର ହେଇଯାଇଥିଲା। ହେ ଦେ। ଇଧର ଡର ନି ଲାଗେ ୟାର। ଓ ଭାଇ, ଓ, ପବନ ଦେଖ ୟାର। ପବନ ଦେଖ କେନ୍ତା ଦଉଛେ। ଓ ଭାଇ ସାହେବ। ଭାଇ। ଆଏ, ଆରେ ବର୍ଷା ତ ଲାଗିବ। ଏ ବର୍ଷା ତ ଲାଗିବ। ହେଁ? ଏ ଭାଇ, ବର୍ଷା ତ ଲାଗି ମହା ମୁସ୍କିଲ। ଆମର ବେଲେ ବର୍ଷା ଦଉଛେ। ଏ ମୌସମ କେନ୍ତା କରମା ୟାର, ବର୍ଷା ତ ଲାଗେ। ଆଏ, ଆଏ? ବସମା ବୋଲତେ। ବସମା ହେଲେ ବି। ଆରେ, ଆଶିଷ, କେତେବେଲୁ? ଆରେ, ଆରେ, ବର୍ଷା ଦଉଛେ, କେନ୍ତା କରମା? ହଁ, ବସମା, ପଇସା ଦେବି ନା। ଓ, ପଇସା ଦେଇଛୁ ମାନେ କିନି ବର୍ଷା ଦେଲେ ବି ବସମା। ଚલો, ବସୁ। ଓ ଭାଇ ସାହେବ। ପିଲାମାନେ ପଇସା ଆଗ ଦେଇଛନ୍ ନା, ହେଥିଲାଗି ପିଲାମାନେ ଆଗ ବସବେ। ବେସ୍, ହଁ, ଠିକ୍ କହିଲ। ଭାଇ। ଆରେ, ଆରେ, ଆରେ। ଚଲାओ हमें। ଆରେ, ଏ ମୌସମ ଦେଖ, ଛୁଆ ଛୁଆରା ବସୁଛନ୍, ତୁମେ ଡରବ କାଏଁ ହୋ? ହେଁ? ଆରେ, ଏ ବାବୁ ମାନେ ଡର ଲାଗଲା କି ନି ବୋ? ହେଁ? ଭାଇ, ଏ ଛୁଆଟା କାଣା କହେଲା କହି, କହି ନି ହେଲା। ଭାଇ। ଆରେ, ଇମନା ବି କେନୁ ପଲେଇଛ? ଓଏ। ଭାଇ। ଓ ଭାଇ, ଇଆଡ଼େ ଚଲୁଛେ ଡ୍ରାଗନ। ପାଏନ୍ଟା ତ ବରସଲା ୟାର, କାଁ କରମା କହ? ହାଁ? ଭାଇ, ଆମର ଓରେ ପାଏନ୍ଟା ବରସଲା ଥିଲା କେଁ କହ ତ। ବୁଝା। ଓ ଭାଇ। ଆମର ବେଲେ କେତେବେଲେ ଆଇବା? ଇଟା। ଇଟା। ଏତେ ବର୍ଷା ହେଲା ଯେ କିନି ଆମେ କିନି ଆକାଶ ଦେଇ ବସି ନି ପାରଲୁ ଦେଖ। ଓ ଭାଇ ଦେଖ, ଆସଲୁ ଆଉ କେନ ଅଟକି ଯିସୁଁ ଦେଖୁଛ କିନି ନାଇଁ। ଆଉ ସିଆଡ଼େ ଷ୍ଟେଜ୍ ନେ କେତେ ଲୋକ ଅଛନ୍ ଦେଖୁଛ କିନି? ଭାଇ, ଇନେ ଦେଖ କେତେ ଲୋକ ଅଛନ୍ ଭାଇ ସାହେବ, ଏତେ ବର୍ଷା ଯେ ମହା ମୁସ୍କିଲ ହେ। ଏଛେନ୍ ଛାଡ଼ିଗଲା ବର୍ଷା ଭାଇ ସାହେବ, ଦେଖୁଛ କିନି? ହାଁ? ହାଁ? ନସିଗଲା। ଆଉ ଗୁଟେ ଟିକେଟ ଦିଅ, ଆଉ ଗୁଟେ ଟିକେଟ ଦିଅ। 200 ମାଗମା ଦିଅ। ପଇସାଟା କାଣା ଫୁଟିଆ ପଡ଼ିଛେ? ହାଁ? ଭାଇ, ଆକାଶ ଦୁଲି ପୁରା ନସିଗଲା। ଆମେ ସୋଚ ଦେଖୁଛ କିନି, ଆକାଶ ଦୁଲି ବଏମୁ ବୋଲିକିନା ଚାରଟା ଟିକେଟ କରିଦେଲୁ। କାଁ କରବ ଭାଇ, ନସିଗଲା ବେଲେ କାଁ କରବ? ଚલો, ପଇସା ମାଗମା ଦେଖି ଚલો। ଆରେ ମାନସ, କେନ୍ତା ଅଛ କହ? ମସ୍ତ ଅଛେ। Hello guys. କେତେବେଲେ ଆଇଲ? ଏଟା ଆଉ ଟିକେ ପରେ ଆସିବ, ଲେକିନ୍ ବର୍ଷା ହେଲା ଯେ ଆମେ ଦେଖି ନାଇଁ ପାରଲୁ, ଭିଜି ଗଲୁ ଅଧା। ହେନ୍ତା, ତମେ ଯେନ୍ତା ଭିଜିଲ, ଆମେ ବି ଭିଜି ଗଲୁ ୟାର। ଦେଖିଲି ନ ହେ, ନେ ମାରଧର ହେ, ପୁରା ମାରଧର ହେ। ଆରେ ଅଲେଖ, ଆରେ ଅଲେଖ। ଆଉ କେନ୍ତା ଅଛ? ନି ହୋ ୟାର, ଭିଜି ଯାଇଛେ, ଚିରି ଚୁରା ଯିବା, ଜାନଲ ନି? କେତେବେଲେ ଆଇଲ? ମୁଇଁ ହେଲାନ ଟିକେ, ଘଣ୍ଟେ କେତେ। ହେନ୍ତା ହେଲା। ଆଜ୍ ବି ହେନ୍ତା। ଗଲା ଯାତ୍ରା ନେ ଯେନ୍ତା ଭେଟ୍ ହେଇଥିଲୁ, ଆଜ୍ ବି ଦେଖ, ଅଲେଖ ସାଙ୍ଗେ ହେନ୍ତା ଭେଟ୍ ହେଇଛୁଁ ଦେଖ। ସେମାନେ ବି ଏଦି ବ୍ଲଗ ବନଉଛନ୍, ମୁଇଁ ବି ଏଦି ବ୍ଲଗ ବନଉଛେଁ। ବେସ୍, ପଇସା ବାପସ ମିଲିଗଲା। ଏ ମୌସମ, ଚଲ ଯୋଉ ଦୁଲଦୁଲି ନାଚମା ଯୋଉ। ଯାତ୍ରା ନାଇଁ ନି, ଖାଲି ପିଲାମାନେ ଖାଲି ଡ୍ୟାନ୍ସ କରବାର୍ ଲାଗି ବହୁତ ଆଏସନ୍ ଜାନିଛ। ଅଲଗା କିଛି କାମ ନାଇଁ, ଖାଲି ଡ୍ୟାନ୍ସ କରବାର୍ ଲାଗି। ଆଉ କରୁଛନ୍ ବି ଡ୍ୟାନ୍ସ। ପୁରା ଆସବା ଏକ ନମ୍ବର। ସେଇଦିନଠାରୁ। ଓ ଭାଇ ସାହେବ! ଇଟା ହଉଛେ ମୋର୍ ହାଇସ୍କୁଲ ସାଙ୍ଗ ସୁଜିତ, ଦେଖ କେନ୍ତା ନାଚୁଛେ ଯେ। ଆଜ୍ ଭାଇ ଯାତ୍ରା ନି ବୁଲିକିନା ଖାଲି ଡ୍ୟାନ୍ସ ହଉଛେ ଯେ, ପୁରା ଡ୍ୟାନ୍ସ ଖାଲି। ଯାତ୍ରାକେ ଆସୁଛେ ଡ୍ୟାନ୍ସ ଖାଲି ଡ୍ୟାନ୍ସ। ଭାଇ ରଞ୍ଜିତକେ ଦେଖ। ଜୟ ଜଗନ୍ନାଥ। ଭାଇ, ଆମର ସୌଭାଗ୍ୟ ହେ ଭାଇ ନା। ଭଗବାନ ମହାପ୍ରଭୁ ଆମର ପଛେ ପଛେ ଅଛନ୍, ତାଙ୍କର ଆମେ ଆଗେ ଆଗେ ପୁରା ଯେନ୍ତା ବରାତି ଗଲା ଲେଖେ ଯେନ୍ତା ଯିବୁ, ବରାତି ଗଲେ ଯେନ୍ତା ନାଚି ନାଚି ଯିବୁ, ଆମେ ଡ୍ୟାନ୍ସ ଫ୍ୟାନ୍ସ କରିକିନା କିନି ହେତେବେଲେ ତ ଆମେ ଆକାଶ ଦୁଲି ବସି ନି পাৰিଥାଇ, ଲେକିନ୍ ଏଖେନ୍ ବସବାର୍ ଲାଗି ପଲେଇ ଆଇଛୁ। ଦେଖ, ଆମର ପିଲାମାନେ ଦେଖ, ଏନେ ମୌସମ ଅଛେ, ଆଉ ଇଆଡ଼େ ଦୁଇଟା ସାଙ୍ଗ ଅଛନ୍, ଆଉ ମୁଇଁ ଅଛେଁ। ଭାଇ, ଅନ୍ଧାରେ କେ ଆମେ ଆଜ୍ ବସୁଛୁ ଆକାଶ ଦୁଲି। ଭାଇ, ଲମ୍ବା ଲାଇନ୍ ପୁରା ଅଛେ, ଦେଖୁଛ। ଓ ଭାଇ ସାହେବ, ଆମର ପାଲି କେତେବେଲେ ଆଇବା ଯେ କିଏ ଜାନିଛେ? ଦେଖ କେତେବେଲେ ଆଉଛ ଯେ। ଫାର୍ଷ୍ଟ ଟାଇମ୍ ଆଉଛ ତୁମେ ନା? ହେଁ? ଦେଖବ ହୋ, ଛୋଟା ଡର ଡର ଲାଗବା ଭାଇ। ଭାଇ, ନାଚି ନୁଚା କିନା କିନି ହବ। ଓ ଭାଇ, ଆରେ ଓ ପଲାଲେ ନା ଏତେ ଦୂର। ବେ ମୌସମ ଆବୋ। ନାଚି ନୁଚା କିନା ପୁରା ସବକର ସାର୍ଟ ପ୍ୟାଣ୍ଟ ପୁରା ଭିଜି ଯାଇଛେ। ମୋରଟା ତ ପୁରା ଭିଜି ଯାଇଛେ, ପୁରା ଭିଜି ଯାଇଛେ। ଦେଖୁଛ ନି କେତେ ସ୍ପିଡ୍ କିନ୍ଦରୁଛେ। ଭାଇ, ଭିଡିଓ ତି ଏତ୍କି ଜନା ନି ପଡୁଥିବା, ଲେକିନ୍ ପୁରା ବହୁତ ସ୍ପିଡ୍ କିନ୍ଦରୁଛେ। ଆରେ ସୁବ୍ରତ, କେ ଧରଣୀ ତୁମକେ ଡର ଲାଗୁଛେ ପୁରା ହୋ? ହେଁ? ଆମର ପିଲାମାନେ ବି ସେଠି ଲାଇନ୍ ଲମ୍ବିଛନ୍ ଦେଖ। ସେଟା ଦେଖ, ଇରା ଦେଖ, ଇରା ଆମର ଗାଁର ପିଲାରା ଦେଖ। ଓ ଭାଇ ସାହେବ, ଇରା ବି ବସବାର୍ ଲାଗି ପୁରା ରେଡି। ଓ। ଯାଇ ଦେ ଭାଇ, ଯାଇ ଦେ। ଏଖେନ୍ ନାଚି ନୁଚା ସାରଲେ ଆଉ ସବେ ଏଖେନ୍ ବସି ଯାଇଛନ୍ ଆକାଶ। ମହା ମୁସ୍କିଲ ହେ ଭାଇ। ଏନ୍ଜୟ କରିଦେବାର କଥା ଲାଇଫ୍ ନା ଜାନିଛ। ଓ ଭାଇ ସାହେବ, ମୋର୍ ଜୁତା ଦେଖ ଭାଇ। ଆଇଲା ବେଲେ କେନ୍ତା ଥିଲା, ଆଉ ଏଖେନ୍ କେନ୍ତା ହେଇଗଲା ଦେଖ। ଇ ତାଙ୍କର ଜୁତା ବି ଦେଖ, ହ୍ୱାଇଟ୍ ଜୁତା ଭାଇ, ମୋର୍ ବି ହ୍ୱାଇଟ୍ ଜୁତା କେନ୍ତା ଅବସ୍ଥା ହେଇଛେ ଦେଖୁଛ କେନି। ଫାଇନାଲି ଆମର ପାଲି ପଲେଇ ଆସଲା। ମୌସମ ଆଉ ମୁଇଁ ବସିଛୁ ଘର। ଭାଇ ସାହେବ, ଉପରୁ ନଜାରା ଦେଖ। ଆଁ? ଡର ଲାଗଲାନ? ମତେ ନ ଖାଲି ଦେଖ, ହେଲା? ତମେ ମତେ ଦେଖ, ଆଉ ମୁଇଁ ତୁମକେ ଦେଖମି, ହେଲା? ଆଉ ଅଲଗା ଦି କେନ୍ସି ଦି ଦେଖବନି, ହେଁ? ବୁଝିସ୍? ଆଉ ଗୋଡ଼ଟା ଏନ୍ତା ଦେଇଥ, ଗୋଡ଼ଟା ତୁମେ ଯେନ୍ତା ଇଏ କରୁଛ, ମୁଇଁ ଯେନ୍ତା ଇଏ କରୁଛେ, ଏନ୍ତା କରୁଥ। ହଁ। ଇଟା ଆମର୍ ଗାଁର, ଦେଖ। ଓ ଭାଇ ସାହେବ, ଉପରୁ ନଜାରା ଦେଖ ୟାର। ପୁରା କମ୍ ଟିପିକେ, କମ୍ ଟିପିକେ ଆମେ ପଲେଇଛୁ। ଓ ଭାଇ ସାହେବ, ଦେଖ। ଛୋଟେ କିନ୍ଦ୍ରା ସେ। ଆଏ? ଛୋଟେ ବହୁତ ସ୍ପିଡ କିନ୍ଦ୍ରା। ବହୁତ ସ୍ପିଡ କିନ୍ଦ୍ରା। ସ୍ପିଡ ଲାଗବା ତ, ସ୍ଲୋ କିନ୍ଦ୍ରା ନାଇଁ, ସ୍ପିଡ ଲାଗବା। କେନେ ଧରବେ? ଇନ ଧର, ଏନ୍ତା। ମୁଇଁ ନା ଧରିଛେ। ହଁ, ବାସ୍, ଏନ୍ତା ଧରିଛେ। ଓ ଭାଇ ସାହେବ, ପୁରା ଟପ୍ କେ ଆମେ ପଲେଇ ଆଇଲୁ ୟାର, କିନ୍ଦ୍ରାଲା, କେନ୍ କିନ୍ଦ୍ରାଲା। ମୋବାଇଲ ରଖିଦିଅ, ମୋବାଇଲ ରଖିଦିଅ। ହାଁ? ମୋବାଇଲ ରଖିଦିଅ। ଭାଇ, ମତେ ଆକାଶ ଦୁଲିଆରେ ବି କିଏ କିଏ ଚିହ୍ନି ପକଉଛନ୍ ଯେ, ଏ ମୁକେଶ, ଏ ମୁକେଶ ବୋଲୁଛନ୍ ପରେ। କିଏ କେନ୍ ଦିବ, କିଏ କେନ୍ କିଲୋ? ଆଉ ଉପରେ କେନେ ଗୋଟେ କିଲୋ। ହାଁ? ଉପରେ କା? ଉପରେ କା? ଆରେ, ଆରେ, ଇନା ବି ମତେ ଚିହ୍ନି ପକଉଛନ୍ କେ, ହେଁ? ଆରେ। ଦେଖ, କେତେ ଉପରକେ। ରାତିକା ଟିକେ ଭିଡ଼ିଓ କ୍ୱାଲିଟି ଟିକେ ଭଲ୍ ନି ଆସେ, ଯେ କାଁ କର୍ମା, ଆଡ଼ଜଷ୍ଟ କରିଦେମା ଆଉ। କିନ୍ଦ୍ରାଲା ଭାଇ, କିନ୍ଦ୍ରାଲା। ମତେ ଦେଖ, ମତେ, ମତେ ଦେଖ। ଏ ମୌସମର ରିଆକ୍ସନ ଦେଖ ୟାର। ଏ ମୌସମ, ଛୁଆ ଲେଖେ କାଁ ଡରୁଛ? ହେଁ? ମତେ ଦେଖ, ମତେ, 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 ମତେ ଦେଖ। ମତେ ଦେଖ, ଅଲଗା ଦିନ ଦେଖ। ମତେ ଦେଖ ୟାର। ମତେ ଦେଖ, ଡର ନି ଲାଗେ। ବୁଝିଲ? ହେଁ? ଗୋଡ଼ ତଲେ ରଖ, ଗୋଡ଼ ତଲେ ରଖ, ଗୋଡ଼ ତଲେ, ଗୋଡ଼ ତଲେ। ମତେ ନ ଦେଖୁଥ ହେଲା, ହେଁ, ଡର ନି ଲାଗେ। ମତେ ନ ଦେଖୁଥ, ଡର ନି ଲାଗେ। ଏ ମୌସମର ରିଆକ୍ସନ ଦେଖ ୟାର। ଆମର୍ ଗାଁର, ଆମର୍ ଉପରେ ବଇଛନ୍। ଓ ଭାଇ। ଦେଖ ଭାଇ, ଉପରୁ ନଜାରା ଦେଖ। ଆଇ ମତେ କେନ୍ତା ଡର ନି ଲାଗବାର୍ ଯେ କେହି ଯେ। ହେଁ? ଆଇ ଡର ନି ଲାଗବାର୍ ୟାର। ଓ ଭାଇ ସାହେବ। ଏ ମଉସା। ଡରନି ୟାର, ମୁଇଁ ସାଥ୍ ନେ ଅଛେ, ସାଙ୍ଗେ ଅଛେ, କାଁ ଡରୁଛ ଗୋ? ଓ, ଓ, ଏ ମା, ବଚା ମୁଝେ। ନି ବୋ, ନି ଡରବା, ସତ୍ କିଲୋ। ତମେ ଧରି ଦଅ। ଭାଇ, ଓ ଭାଇ, ଏକେ ସ୍ପିଡ ଦୌଡ଼ଲା, ଏକେ ଟିକେ ସ୍ପିଡ କରଲା। ମତେ ନ ଦେଖ, ମତେ ନ, ମତେ ନ। ମତେ ନ ଦେଖ, ମତେ ନ, ମତେ ନ। ହଁ। ଆଁ? ଦେଖୁଛେ। ମତେ ନ ଦେଖ। ଓ, ଏକେ ସ୍ଲୋ କରିଦେଲା, ଏକେ ସ୍ଲୋ। ଭାଇ ସାହେବ। କମ୍ ଟିପିକି ଆମେ ପଳେଇ ଆଇଛୁ କା। ଓ ଭାଇ, ଆମେ ହଲଜି ଗଲା ଯେ ମୌସମ। ଏ ମୌସମ, ଆମେ ହଲଜି ଗଲା ଯେ। ଆରେ, ଓ ଉତରୁଛନ୍ କେଁ? ଓହୋ। ଆମର୍ ପାଲି ସରିଗଲା ଲେଖେ ଲାଗୁଛେ, ଏଖେନ୍ ଉତରୁଛନ୍ ଧୀରେ ଧୀରେ ଗଲ। ଭାଇ ସାହେବ। ଯାଅ ଭାଇ, ପୁରା ସେ ମକର ଯାତ୍ରା ନୁ କିନି ଡାଇରେକ୍ଟ ପୁରା ଏଖେନ୍ ଯାଇକିନା ବସିଛେ, ଜାନିଛ। ବହୁତ ମଜା ଲାଗଲା, ବହୁତ। ଆଉ ମୌସମ ତ ପୁରା ବହୁତ ଡରଲେ ୟାର। କାଁ କର୍ମା କହ? ତଲ୍ ବି ଦେଖୁଛ ନି କେତେ ଲାଇନ୍ ଅଛନ୍ ୟାର। ଓ ଭାଇ। ଓ ସେ, ଏ ମୌସମ, ସେ ହାତ ଦେଖ, ହାତ। ସେ ଆମର୍ ଦୁଇଟାକେ ଦେଖ, ସେ ହେନା ବଇଛନ୍, ହାତ ହଲଉଛନ୍। ଭାଇ। ସରିଗଲା ଆମରଟା ରେ ଭାଇ। ଏ ବସ। ସରିଗଲା ଆମର ଭାଇ। 50 ଟଙ୍କା ଖତମ ହେଇଗଲା। 50 ଟଙ୍କା ଦେଇ 100 ରାଉଣ୍ଡ ମାତ୍ର ଘିନବ ବୋଇଲେ କାଁ କରବ? ସରଲା ଆଉ। ଆଜି ଯାତ୍ରା ଲେଖା ସରଲା। ଖତମ, ଖତମ, ଖତମ। କାହାକେ, କାହାକେ? ଓଏ, ଓଏ, ଆମର ପିଲା କେରେ ଆସେ ନା ବସବେ, ଦେଖୁଛ ନି ଏଟା। ଭାଇ, ପଇସା ଖତମ। ଚଲ ମୌସମ, ଚଲ। चलिए। ଓ, ପଇସା ଖତମ ହେଇଗଲା, ପଇସା ଖତମ ହେଇଗଲା। The next day. ସରି ଗାଇସ୍, କାଲକେ ମୁଇଁ ବ୍ଲଗଟା ଏଣ୍ଡ କରି ନାଇଁ ପାରିଲି, କାଏଁ କି କାଲକେ ନି ଘରକେ ଆସବା ଲାଗି ନି ପୁରା ରାତିର୍ 9 ବାଜିଗଲା ଜାନିଛ ନି। ଆଉ କାଲକେ ଆମେ ଏତ୍କି ନାଚିଛୁଁ, ଏତ୍କି ନାଚିଛୁଁ ନି, ପୁରା ସାର୍ଟ ପ୍ୟାଣ୍ଟ ପୁରା ଭିଜି ଯାଇଥିଲା ଜାନିଛ ନି। ପୁରା ଜୁତାର ହାଲତ ତ ଭାଇ ପୁରା ଅବସ୍ଥା, ଯେନ୍ ହ୍ୱାଇଟ୍ ଜୁତା ଥିଲା କି ପୁରା ଭାଇ ହେଟା ପୁରା ମାଟିଆ ହେଇଗଲା ଜାନିଛ ନି। ହଉ ଚଲ ଗାଇସ୍, ଏଖେନ୍ ମୁଇଁ ସକାଲୁ ସକାଲୁ ଉଠଲି, ବ୍ରଶ ଫ୍ରଶ କଲି, ଆଉ ସେନ କମ୍ପ୍ୟୁଟର କ୍ଲାସ୍ ବାହାରି ଯାଇଛେଁ। ହଉ ଚଲ ଗାଇସ୍, ଇ ବ୍ଲଗକେ ମୁଇଁ ଇନେ ବନ୍ଦ କରୁଛେଁ। ଆଜିର ବ୍ଲଗ ଯଦି ଭଲ ଲାଗଲା ତ ଲାଇକ୍ କରବ, ସେୟାର, କମେଣ୍ଟ କରବ, ଆଉ ଚ୍ୟାନେଲ୍ ଯଦି ନୂଆ ଅଛ ସବସ୍କ୍ରାଇବ୍ କରିଦେବ। ହଉ ଠିକ୍ ଅଛି, ବାଏ।